ହାଏ ଦର୍ଶକ ବନ୍ଧୁ, ସମସ୍ତଙ୍କୁ ଆମର ରିକ୍ୱେଷ୍ଟ ରହିଲା, ଆମର ଭୋଲା ଡ୍ୟାନ୍ସର ୟୁଟ୍ୟୁବ ଚ୍ୟାନେଲ କେ ସବେ ଲାଇକ୍ କର, ସେୟାର କର, ସବସ୍କ୍ରାଇବ କର, ଆଉ ଘଣ୍ଟି ବଜାବାଟା କେବେ ବି ନି ଭୁଲବେ। ଟଣାଙ୍ଗ କରି। ସବକେ ଆମମାନଙ୍କର କସମ। ଦେଖ। ପାଏନ୍ ପିଉଛ କେତେ ଦାମ ଧର ଗୋରି, ଖୁଜି ନୁରି ଆନି ଦେମୁ ରସିଆ ବର। ଦାମ ଧର ସାତେ, ଖୋଜି ନୁରି ଆନି ଦେମୁ ରାଜକୁମାର। ତ ଆଜି ଆମର୍ ଯେନ୍ ଭାଗ୍ୟ ହିରୋଇନ୍ ଥିଲେ, ମେନ୍ ହିରୋଇନ୍, ତ ସେ ଅନୁପସ୍ଥିତ ଥିବାରୁ ଆମେ ଭୋଲା ଭାଇକେ ନାୟିକା ରୂପରେ ଚୟନ କରିଥିଲୁ। ଆରେ ଆମର୍ ନାଟକେ ଆଜି ଆସିକରି ନେକି ସାଫଲ୍ୟମଣ୍ଡିତ କରିଛନ୍। ଆହୁରି ଆଜି ଆମେ କରୁଛୁ ପ୍ରୋଗ୍ରାମ। କେନ୍ ଗାଁନେ ଆଜି ପ୍ରୋଗ୍ରାମ କରୁଛୁ? ଆଜି ଖାଁଡ଼ ଗାଁ ଯିଆମ। ଆଜି ହେଲା ମଥୁରାନେ କରୁଛୁ। ଆର୍ ଦେଖ ନା, ଆମର ପାଖେ ପାଖେ ପ୍ରୋଗ୍ରାମ କରୁଛନ୍ ଯମୁନା ମାହାଲ, କିଏ କିଏ ଆସିଛନ୍ ସବକେ ଦେଖାମି। ଏତେ ଦିଦି ଟିକେ କହିଦିଅ, ତମ ନାଁ କହିଦିଅ। ଅଞ୍ଜଲି। ତମ ନାଁ ଅଞ୍ଜଲି। କାଏଁ ରୋଲ କରୁଛ? ହିରୋଇନ ରୋଲ କରୁଛନ୍। ସେମାନେ ଗୋଟେ ହିରୋଇନ କରୁଛନ୍, ମୁଇଁ ଗୋଟେ ହିରୋଇନ କରୁଛନ୍। ଆସନ୍, ମୁଇଁ ଗୋଟେ ଖଳନାୟିକା। ଖାସ୍ ଲୋକ ମାନକେ ଦେଖାବି, ଭଲସେ ଦେଖବ ଆର୍ କମେଣ୍ଟ କରବ। ଦେଖନ୍ କିଏ ଇଟା, ହାଇ କରିଦିଅ। ହାଇ ସମସ୍ତଙ୍କେ ଆମର ଆଜି ଗୁଡ୍ ମର୍ଣ୍ଣିଂ ସକାଲ ସକାଲ। ଆଉ ବେଶୀ ଖୁସି ଲାଗଲା ଭୋଲାକେ ଦେଖି ଆସଲୁ ଏତ୍କି ଦୂରୁ। ତମର ପରିଚୟ ଟିକେ କହିଦିଅ। ମୁଇଁ ହଉଛେଁ ଚାହତ, ଯମୁନା ବାହାଲର ଦାସୀ। ଆମେ ଦୁଇ ମକର ମକର ଆସିଛୁ, ବୁଲି ଆସିଛୁ, ଟିକେ ଦେଖି ଆସିଛୁ। ତମର ମକର କାଇଁ ଗଲେ? ଆମର ମକର ବସିଛନ୍ ହେନ। ତମର ମକରକେ ଟିକେ ଡାକ। ଦେଖ କିଏ ଅଛନ୍ ଯେ, ହାଇ କରିଦିଅ। ହାଇ, ସମସ୍ତଙ୍କୁ ନମସ୍କାର। ଆଜି ଆମେ ପ୍ରୋଗ୍ରାମ କରୁଥିନୁ ବଲିଆ ମାଲନ, ଆମର ଭୋଲା ଭାଇ ମାନଙ୍କର ପ୍ରୋଗ୍ରାମ ହଉଛେ ମଥୁରାନ, ତ ଆମର ସିନ୍ ସରଲା ଯେ ସବେ ଦେଖି ଆସିଛୁ। ମୁଇଁ ଆର୍ ଆମର ମକର କିନା। ଆସ ମକର। ଯେ ପ୍ରୋଗ୍ରାମ କେନ୍ତା ଲାଗଲା? ବହୁତ ଭଲ ଲାଗଲା। ତମର ଆଡ଼େ ବି ବହୁତ ଲୋକ ଅଛନ୍ ବୁଆ, ଆମର ଆଡ଼େ ବି ବହୁତ ଲୋକ ଅଛନ୍, ବହୁତ ଯେ ତମେ ଯାହା କହିଲେ କହ, ଆଜି ଭୋଲାକେ ଦେଖିକରି ବେଶୀ ଖୁସି ହେତେ ଦିନ ବେଶୀ ଖୁସି ଲାଗଲା ସତି। ଆରେ ଖୁବ ସୁନ୍ଦରୀ ଦିଶୁଛ ଭୋଲା। ବିଶ୍ୱାସ କର ଭୋଲା, ବହୁତ ଦିନର ସାଙ୍ଗ, ବହୁତ ଦିନର ସାଙ୍ଗ, ଛୋଟ ବେଲର ସାଙ୍ଗ, ଆଜି ବେଶୀ ହ୍ୟାପିନେସ୍। ଇଟା ଆମର ପ୍ୟାରୀ ମୁସ୍କାନ, ଜଣାଶୁଣା କଳାକାର, ଯମୁନା ବାହିନୀ ଦାସୀ କରୁଛନ୍। ତାକର ସିନ୍ ସରି କରି ଆସିଛନ୍ ଆମର ପାଖେ। ଖାସ କରି ତମକେ ଦେଖବା ଲାଗି। Thank you. ହଇ, ଆମେ ଶୁନଲୁ ଯେହେତୁ ଯେ କି ଭୋଲା ଆସୁଛନ୍ ନାଗପିନି ନାଟନେ ଆଜି, ତ ହେଥିର୍ ଲାଗି ଆମେ ଦୁଇ ଲୋକ ଡିସିଜନ ନେଲୁ କି ଚାଲ ଯୁଁ ତାହେଲେ ଦେଖିକିନା ଆସମୁ, ଯେନ୍ତା କରିବି ଆମର। ମୁଇଁ ତ ତରବର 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 ହେଇଗଲି। Thank you. ହଁ। ଖାସ କରି ତମକେ ଦେଖି ଆସନୁ, ଆର୍ ଆମର, ମୋର ପ୍ୟାରୀ, ମୋର ଲାଡଲି, ମୋର ମାଧୁରୀ କି। ଏନ୍ତା କଲା ବଞ୍ଚିତ ହଉ ସମସ୍ତଙ୍କର। ଆମର ଭୋଲା ଭାଇ ଚ୍ୟାନେଲ କେ ଲାଇକ୍ କରନ୍। ଇଆଡ଼େ ଦେଖ ଗୁଞ୍ଜନ ବେଟା। ହାଇ। ନମସ୍କାର, ମୁଇଁ ହଉଛେ ମାଧୁରୀ ଆଣ୍ଡ ମୋର୍ ପୁରନା ଯୋଡ଼ି ଯେନ୍ କି ଆମର୍ ଭୋଲା ଭାଇ ଆମର୍ ସାଙ୍ଗେ ପ୍ରୋଗ୍ରାମ କରୁଛନ୍, ବହୁତ ଖୁସି ଲାଗୁଛେ, ବହୁତ ଭଲ ଲାଗୁଛେ। ତ ମୁଇଁ ଲଭ୍ you ଦାଦା, ଖୁବ୍ ମିସ୍ କରୁଥିଲି ତମକେ ମୁଇଁ। ଆରୁ ମତେ ତମର୍ ସାଙ୍ଗେ ପ୍ରୋଗ୍ରାମ କରିକି ଆଜ୍ ଖୁବ୍ ଖୁସି ଲାଗୁଛେ, ଯେହେତୁ ମୋର୍ ପୁରନା ମକର ଆଇଛନ୍, ଚାହତ, ମୋର୍ ମୁସ୍କାନ, ମୈ ଜାନ आया है सब लोग। बहुत खुशी लग रही है मुझे आज। Thank you, ନମସ୍କାର। ହଁ, ଠିକ୍ ଅଛି। ଜଣେ କିଏ ଦେଖ। ହେଲୋ, ହାଇ ଦର୍ଶକ ସମସ୍ତଙ୍କୁ ମଙ୍ଗଳା ଲାଗା। ହାଇ ଦର୍ଶକ ବନ୍ଧୁ, ସମସ୍ତଙ୍କୁ ଆମର ରିକ୍ୱେଷ୍ଟ ରହିଲା, ଆମର ଭୋଲା ଡ୍ୟାନ୍ସର ୟୁଟ୍ୟୁବ ଚ୍ୟାନେଲ କେ ସବେ ଲାଇକ୍ କର, ସେୟାର କର, ସବସ୍କ୍ରାଇବ କର, ଆଉ ଘଣ୍ଟି ବଜାବାଟା କେବେ ବି ନି ଭୁଲବେ। ଟଣାଙ୍ଗ କରି। ସବକେ ଆମମାନଙ୍କର କସମ। ଦେଖ। ବାଏ। ବାଏ। ବନ୍ଧୁ, ସମସ୍ତଙ୍କେ ଆମର୍ ଗୁଡ୍ ମର୍ଣ୍ଣିଂ ଆର୍ ନମସ୍କାର। ଆରୁ ଆମର୍ ଗାଁ, ସରି, ଆମର୍ ପ୍ରୋଗ୍ରାମ ଥିଲା ମଥୁରା ଜୁନାଗଡ଼ ପାଖର୍। ଆଜି ଆମର୍ ପ୍ରୋଗ୍ରାମ ସରିଗଲା। ଆର୍ ତମେ ସବୁ କେନ୍ତା ଅଛ, ସବୁ କମେଣ୍ଟ କରବ। ସବୁ ଲୋକ ଥିବେ ବୋଲି ଆଶା ଆର୍ ବିଶ୍ୱାସ। ଆର୍ ଭୋଲା ସାଙ୍ଗେ ପ୍ରୋଗ୍ରାମ କରିକି ଆମକୁ ଖୁବ୍ ଭଲ୍ ଲାଗଲା। ଖୁବ୍ ମସ୍ତି କଲୁ, ଖୁବ୍ ଏନ୍ଜୟ କଲୁ। ମୋକେ ବି ବେଶୀ ଭଲ୍ ଲାଗଲା। ସତେ କେ ଭୋଲା? ତମେ ଖୁବ୍ ଦିନ ପରେ ମୁଇଁ ଦେଖିଲି ଧନ, ଜାନଛ ତ? ସତେ କି? ଖୁବ୍ ମିସ୍ ଲାଗବା ତମକେ ଗଲେ ବେଲେ। ମୋକେ ବି ମିସ୍ ଲାଗବା। ଆର୍ ଶୁନ ନୁ, ଯେତ୍କି ବି ଆମର୍ ଫ୍ରେଣ୍ଡସ୍ ମାନେ ଅଛନ୍, ମୋର୍ ଭୋଲା ଭାଇ ତାକର୍ ଚ୍ୟାନେଲ୍ କେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ, ଫଲୋ କରବେ। ସବସ୍କ୍ରାଇବ୍ କରବେ। ଦବେଇ ଦେବେ। ଦବେଇ ଦେବେ, ହେଲା, ନାଇଁ ଭୁଲବେ। ତମକେ ଆମର୍ କସମ। ଯେ କଲା, ଯେ କଳାକାର। ବାଏ। ହେଲୋ, ହାଏ। Bye bye. କେ ହଉ ତ ଜୁଆର କର୍ମି ଗୋ ମାର ଅଛନେ। ଦେଖ, କେନ୍ତା ଏଇଟା ତମେ ଖୁବ୍ ଦିଶୁଛୁ ନା, ବେଲେ କାକା ମୋବାଇଲ 40,000 ତ ଲାଗି। Thank you so much. ମାଗୋ, କେତେ ଆର୍ ଗୋ ମା ଫାଟି ଦେଇଥିଲା, ଏଇଟା ଚକ୍ ଚକ୍ ହେଇ ଯାଉଥିଲା ଗୁରୁ ଭାଇ। ହାଇ ତୋର କରି ଦେଖା ଅଛନ୍, ଦେଖୁନ୍। ଗୀତ ଗୋଟେ ଗାଇ ଦିଅ। କାଇଁ ଗୀତ ଗାଇଦେମି? ଦେଖ ସଜନୀ ଦେଖ, ହୋ ଦେଖ ସଜନୀ ଦେଖ, ଝରି ଝରେ ଝରଣା, ପିକ ବଜାଏ ବୀଣା, ସଖୀ ମେଲେ ସୁମନା, ସଖୀ ସଙ୍ଗେ ମଧୁମୁଖ, ହୋ ଦେଖ ସଜନୀ ଦେଖ। ବାଇ। ଏ ମା 16-17 ତମକୁ ଛୁଇଁଲା, ଭରା ଯବାନୀ ଉଛୁଲି ଗଲା। ଜାନି ଗଲୁ ନା ଗୋ ଆମେ ତ ସତେ, ବୁଡ଼ି ବୁଡ଼ି ପାଏନ୍ ପିଉଛ କେତେ। ଦମ୍ ଧର ଗୋରି ଖୁଜି ନୁରି ଆନି ଦେମୁ ରସିଆ ବର। ଦମ୍ ଧର ସତେ ଖୋଜି ନୁରି ଆନି ଦେମୁ ରାଜକୁମାର। 16-17 ତମକୁ ଛୁଇଁଲା, ଭରା ଯବାନୀ ଉଛୁଲି ଗଲା। 16-17 ତମକୁ ଛୁଇଁଲା, ଭରା ଯବାନୀ ଉଛୁଲି ଗଲା। ଜାନି ଗଲୁ ନା ଗୋ ଆମେ ତ ସତେ, ବୁଡ଼ି ବୁଡ଼ି ପାଏନ୍ ପିଉଛ କେତେ। ଦମ୍ ଧର ଗୋରି ଖୁଜି ନୁରି ଆନି ଦେମୁ। ମେକଅପ୍ ସରଲା ନା? ମେକଅପ୍ ପୁଛି ଦଉଛ ନା କେଁ? ତମେ କେତେ ବେଲକେ ମେକଅପ୍ ପୁଛବ? ହଁ। ଭଲ୍ ଲାଗଲା ତ ଆଜି ପ୍ରୋଗ୍ରାମ? ଆଜି ଖୁବ୍ ଭଲ୍ ଲାଗଲା ଭୋଲା ଭାଇ। ତୁମକେ କେନ୍ତା ଲାଗଲା ଆମର ପାର୍ଟିକେ ଆସିକରି କହ ତ? ବେଶୀ ବଢ଼ିଆ ଲାଗଲା। ସତେ କେଁ? ହଁ। ଆର୍ ଦେଖ ଆସୁଥିବ ହେଲା। ହଁ। ହଁ, ଦେଖ ସବୁ। ଆମକେ ନି ଭୁଲବ? ନାଇଁ ଭୁଲବ। ନାଇଁ ଭୁଲବ ତ? ହଁ। ଖୁବ୍ ମିସ୍ କରବ। ଆମକୁ ଭୁଲି ନାଇଁ ଯିବ। ବଉଲା ରେ। ଏ ମୋର୍ ସୁନ୍ଦରୀ ବଉଲା। ଦେଖ, ଆମର ନାନ ମାଷ୍ଟର ଦାଦା ଗୋଟେ ପାଖେ ଆମେ ଆସିଗଲୁ। ତମର ପରିଚୟ ଟିକେ ଦିଅ ଦାଦା। ସମସ୍ତଙ୍କେ ମୋର୍ ନମସ୍କାର। ମୁଇଁ ହଉଛେଁ ନାଟ୍ୟ ଜଗତର ଜଣେ କ୍ଷୁଦ୍ର କଳାକାର, ନାଳବାଦକ ଧନୀରାମ ଖରା। ମୋର୍ ଗାଁ ହଉଛେ ଗୋଲାମୁଣ୍ଡା ବ୍ଲକ ଅନ୍ତର୍ଗତ ବୋରଗୁଡ଼ା ଗ୍ରାମ ପଞ୍ଚାୟତର ବନ୍ଧା ଗାଁ ମୋର୍ ଘରେ। ଆଉ ମୁଇଁ ଆଜି ଘରେ ଥିଲି ତ ମତେ ଟିକେ ନାଗଫେଣୀ ପାର୍ଟି ଫୋନ୍ କରିଥିଲେ, ଆଉ ଆସ ଟିକେ ସହଯୋଗ କର ଆଜି ବୋଲିକରି କହେଲାକେ ଟିକେ ଆସଲି, ଆଉ ଟିକେ ସମସ୍ତଙ୍କର ସାଙ୍ଗେ ମିଶଲି। ଆଉ ମୋର୍ ଯେନ୍ ସଙ୍ଗୀତ ବିଭାଗରେ ମୋର୍ କାର୍ଯ୍ୟ ଥିଲା, କାମଟା ଥିଲା, ମୁଇଁ ଟିକେ ଯେନ୍ତା ଯେନ୍ତା ବି ଟିକେ ସପୋର୍ଟ କଲି, ପାର୍ଟିକେ ସାହାଯ୍ୟ କଲି। ତ ଆଜି ଭୋଲା ଭାଇ ବି ଆସିଥିଲେ, ବହୁତ ଖୁସି ଲାଗଲା। ତାଙ୍କର ସାଙ୍ଗେ ଗୋଟେ ଦିନ ଏକା ଭେଟିଥିଲି କରାଟିକଲି ନାଟ ଓପନିଂ ବେଲେ, ଆଉ ଆଜି ଦ୍ୱିତୀୟ ଥର ଭେଟଲି ଯେ ଭାଇ, ବହୁତ ଖୁସି ଲାଗଲା। ଆଉ ଇନେ ଯେତେ ବି ଆମର କଳାକାର ଅଛନ୍, ଆମର ମାମା ଅଛନ୍, ଗିରିଆ କରସନ୍ ସଦାନନ୍ଦ ମାମା, ଆମର ସୁରେଶ ମାମା, ଆମର ଗୁରୁ ଶ୍ରୀ ଗଗନ ଦା ଅଛନ୍, ସମସ୍ତଙ୍କର ସାଙ୍ଗେ ମିଶିକରି ଟିକେ ଭଲ୍ ଲାଗଲା। ଆର୍ ଭୋଲା ଭାଇ, ଆଜି ଭଲ୍ ଲାଗଲା ତ? ବଢ଼ିଆ ଲାଗଲା, ଏକ ନମ୍ବର। ଯଦି ଆମର ସଙ୍ଗୀତ ବିଭାଗରେ କିଛି ଯଦି ଭୁଲ ଥିବା ବୋଲେ କ୍ଷମା କରିଦେବେ ଆଉ। ନାଇଁ, ହେନ୍ତା ତ ଫାଷ୍ଟ ଭୁଲ ଭଟକା ତ ସମସ୍ତଙ୍କର ହେସି ଭାଇ। ହଏ, ବେଲେ ଆକ୍ଚୁଆଲି ପରମାନେଣ୍ଟ ନାଇଁ ସେ କି ନି? ହଏ। ଯେ ଫିର୍ ବି ପୁରା ଭଲ୍ ହେଇଛେ, କିଛି କାମ ଚଲବା ହୋ। କମ୍ପ୍ଲେନ୍ ନାଇଁ। ଯେ ଆମର ସେ ଅଞ୍ଜଲି ଦିଦି ଆସିଥିଲେ ଯେ କାଁ କାଁ ବୋଇଲେ କି ନି? ରହ, ତାଙ୍କର ପାଖେ ଟିକେ ଯିମା। ହାଇ ନାନୀ, ଗୁଡ୍ ମର୍ଣ୍ଣିଂ। ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ନମସ୍କାର, ସତ୍ ଶ୍ରୀ ଅକାଲ। ଭଲ ଅଛ? ମୁଁ ବହୁତ ଭଲ ଅଛି। ଆଜି ପ୍ରୋଗ୍ରାମ କେନ୍ତା ଲାଗଲା ଆମର ସାଙ୍ଗେ କଲ ଯେ? ତମର ସାଙ୍ଗେ କରିକିରି ଆଜି ବହୁତ ଖୁସି ଲାଗଲା। ମାନେ ଆଗରୁ କରିଥିଲି କେବେ, ଆଉ ଏଇଟା ଦ୍ୱିତୀୟ ନମ୍ବର ୟା ତୃତୀୟ ନମ୍ବର ତମର ସାଙ୍ଗେ କରିଥିଲି। ତିନ୍ ନମ୍ବର। ହଁ, 3 ନମ୍ବର ବୋଧେ। ତ ବହୁତ ଭଲ ଲାଗଲା। ତ ତମକୁ କେନ୍ତା ଲାଗଲା ଭୋଲା ଭାଇ? ମତେ ବି ଭଲ ଲାଗଲା। ମୋର ସାଙ୍ଗେ ରୋଲ କରିକିରି। ବେଶୀ ବଢ଼ିଆ ଲାଗଲା। ଆର୍ ବି କେବେ ନେକ୍ସଟ ଟାଇମ୍ ଚାନ୍ସ ମିଲେ କରମା। ଚାନ୍ସ ମିଲେ, ମୁଇଁ ବି ତମର ସାଙ୍ଗେ କେବେ ଚାନ୍ସ ମିଲେ, ଦୁବାରା ଚାନ୍ସ ମିଲେ, ମୁଇଁ ସିଓର କରମି ତମର ସାଙ୍ଗେ। ଠିକ୍ ଅଛି। ଆଉ ତମର ଅପେକ୍ଷାରେ ଥିମୁ ଆମେ। ମୋର ଚ୍ୟାନେଲ ବିଷୟରେ ଟିକେ କହିଦିଅ। ଆଉ ତମର ଆଜିରେ ରୋଲ କରିକିରି ଆମର ନାଗଫେନି ନାଟରେ କେନ୍ତା ଲାଗଲା? ବଢ଼ିଆ ଲାଗଲା। ମୁଇଁ ତ ଅନେକ ଥର କରି ସାରିଛେ ନା। ଆର୍ ବି କିନ୍ତୁ ଆମର ସାଙ୍ଗେ ତ ନାଇଁ କରିଥାଇ ନା, ଆମର ତମର ସାଙ୍ଗେ 3 ନମ୍ବର ହେଲା। ପିଲାମାନଙ୍କ ସାଙ୍ଗେ ନାଇଁ କରିଥାଇ। ଠିକ୍ ଅଛେ ନାନୀ। ଓକେ, ବାଏ। ଆର୍ ଜଣେ କଳାକାର ପାଖେ ଯାଉଛେ। ଆର୍ ଗୋଟେ ଲୋକ ପାଖେ ଆସଲି, ଆମ ଦାସୀ ଗୋଟେ। ଦର୍ଶକ ବନ୍ଧୁ, ସମସ୍ତଙ୍କେ ମୋର ନମସ୍କାର। ଆପଣ ତ ମତେ ଜାଣିଥିବେ, ମୋର୍ ନାଁ ହଉଛେ ମାଧୁରୀ। ଯେହେତୁ ମୁଇଁ ତ ଆମର ରାମପୁର ବିଲଙ୍ଗ କତେ। ଆରୁ ଭୋଲା ସାଙ୍ଗେ ତ ମୁଇଁ ପ୍ରାୟ ପ୍ରୋଗ୍ରାମ ଆମେ କୁମୁଡ଼ି କଲାନ କରିଛୁଁ, ଯେନ୍ କି 2-4 ବର୍ଷ ବିତି ଗଲାନା। ତାପରେ ମୁଇଁ ମୁମ୍ବାଇ ନ ରହିଲି, ତାଙ୍କର୍ ସାଙ୍ଗେ ପ୍ରୋଗ୍ରାମ କରବା ହେନ୍ତା କିଛି ମୌକା ନାଇଁ ମିଲବାର୍ ନା, ଯେହେତୁ ସେମାନେ ଗୁଟେ ପାର୍ଟି ନ ପରମାନେଣ୍ଟ ନ ଅଛନ୍। ତ ଫିର୍ ବି ଆଜି ବହୁତ ଖୁସି ଲାଗୁଛେ, ଭୋଲା ଦା ବହୁତ ଭଲ୍ ଲାଗୁଛେ। ଆମର୍ ଯେହେତୁ ପୁରନା ଯୋଡ଼ି ଏ, ଭୋଲା ଦା ସାଙ୍ଗରେ ଆମର୍ ବହୁତ ଭଲ୍ ସମ୍ପର୍କ ଥିଲା। ଆଜି ଆମର୍ ସାଙ୍ଗେ ପ୍ରୋଗ୍ରାମ କଲେ, ବହୁତ ଖୁସି ଲାଗୁଛେ, ବହୁତ ଭଲ୍ ଲାଗୁଛେ। ଭୋଲା ଦାର ୟୁଟ୍ୟୁବ ଚ୍ୟାନେଲ କେ ଲାଇକ୍ କରବେ, ସବସ୍କ୍ରାଇବ କରବେ, ବେଲ୍ ବଟନ୍ ଦବାବେ, ଆରୁ ଆମର୍ କଲାକେ ବଞ୍ଚେଇ ରଖବେ ବୋଲି ଆମର୍ ଆଶା, ଆମର୍ ବିଶ୍ୱାସ। ଜୟ କଲା, ଜୟ କଳାକାର। କଲା ବଞ୍ଚିଥାଉ ବୋଲି ଆମେ ବହୁତ ଆପଣମାନଙ୍କର ଆଗରେ ଅନୁରୋଧ କରୁଛୁ। ନମସ୍କାର। Thank you. Thank you so. ନମସ୍କାର। ହାଇ ଦାଦା, ନମସ୍କାର। ନମସ୍କାର, ଜୟ କଳା କଳାକାର। ତମର ପରିଚୟ ଟିକେ କହିଦିଅ। ମୁଇଁ ହଉଛେଁ ନାଗଫେଣୀ ନାଟକର ଖଳନାୟକ ଭୂମିକା ରୋଲ୍ କରସି। ମୋର୍ ନାଁ ହଉଛେ ସେବାନନ୍ଦ ମହାନନ୍ଦ, କୋକସରା ବ୍ଲକ, ଗାଁ ନାଁ ଚିତାମୁଣ୍ଡା। ଆଜି ଆମେ ପ୍ରୋଗ୍ରାମ କରି ଆସିଥିଲୁ ଫଗୁ ଯାତ୍ରା ଉପଲକ୍ଷେ ମଥୁରା। ବହୁତ ସୁନ୍ଦର ଲାଗଲା, ବହୁତ ସୁନ୍ଦର ଭାବରେ ଆମେ ନାଟକଟା ପରିବେଷଣ କଲୁ। ଦର୍ଶକ ବି ବହୁତ ଖୁସିର ସହିତ, ଆନନ୍ଦର ସହିତ ସକାଳ 6ଟା ଯାଏଁ ଉପଭୋଗ କଲେ। ଆରେ ଭାଗ୍ୟ ନାନୀ ନାଇଁ ଆସିଥି ଯେ ମୋକେ ଡାକିଥିଲେ, ମୁଇଁ ବି ଆସଲି, ବେଶୀ ଖୁସି ଲାଗଲା ଦାଦା ସାଙ୍ଗେ ପ୍ରୋଗ୍ରାମ କରିକିନା। ଆମେ ତ ଆଗରୁ ବି କରୁଥିଲୁ ମୂଷାପାଲିରେ, ଆମର ତ ପୁରୁଣା। ଆମେ ତ ଭୋଲା ଭାଇ, ଆମର ତ ପୁରୁଣା ଯୋଡ଼ି ଏ। ଆଗରୁ ଆମେ ମୂଷାପାଲି ନାଟରେ ପ୍ରାୟ କିଛି ନାଇଁ ହେଲେ ବି 6-7 ବର୍ଷ ଆମେ କରିଥିଲୁ। ଆର୍ ବହୁତ ଖୁସି ଲାଗଲା କି ଭୋଲା ଭାଇ ଆସଲେ, ଆମର ସାଙ୍ଗେ ପ୍ରୋଗ୍ରାମ କଲେ ଯେ ଖୁବ୍ ସୁନ୍ଦର ଲାଗଲା, ଖୁବ୍ ଖୁସି। ମୁଇଁ ଆଜି ଖୁବ୍ ଗର୍ବ କଲି ଭୋଲା ଭାଇ ଲାଗି। Thank you ଦାଦା। ହଁ। ଠିକ୍ ଅଛେ ଦାଦା। ତ ହାଇ ଦର୍ଶକ ବନ୍ଧୁ, ମୁଇଁ ବି ଏବେ ମେକଅପ୍ ଖୋଲବି ନା, ଟାଇମ୍ ବି ହେଇଗଲା। ଦେଖ, ସବୁ ଲୋକ ମେକଅପ୍ ଖୋଲି ସାରଲେ ନା, ଏବେ ମୋର ଫାଇନାଲି ମୁଇଁ ମେକଅପ୍ ଖୋଲିଦେବି। ଆର୍ ଆଜି ଆମର ପ୍ରୋଗ୍ରାମ ଅଛେ 13 ତାରିଖ, 3 ମାସ, 2025, ରଣମାଲ ପାଖର ଅରେବେଡ଼ା। ସମସ୍ତେ ଆସବେ, ଫୁଲ୍ ଏନ୍ଜୟ କର୍ମା। ରହୁଛେ, ବାଏ। ଭେଟ ହେମା ଆର୍ ଗୁଟେ ବ୍ଲଗରେ। ବନ୍ଧୁ, ମୁଇଁ ଆର୍ ଜଣେ କଳାକାର ପାଖେ ଯାଉଛେଁ, ସେ ଯେନ୍ କି ଇ ନାଟକେ ରଚନା କରିଛନ୍, ତାଙ୍କର୍ ପାଖେ ଯାଉଛେଁ। ନମସ୍କାର ଦର୍ଶକ ବନ୍ଧୁ, ମୁଇଁ ହଉଛେଁ ନାଗଫେଣୀ ନାଟ୍ୟ କଳାର ନାୟକ ଆଉ ରଚୟିତା ମଧ୍ୟ। ତ ଆଜି ଆମର ଯେନ୍ ଭାଗ୍ୟ ହିରୋଇନ୍ ଥିଲେ, ମେନ୍ ହିରୋଇନ୍, ତ ସେ ଅନୁପସ୍ଥିତ ଥିବାରୁ ଆମେ ଭୋଲା ଭାଇକେ ନାୟିକା ରୂପରେ ଚୟନ କରିଥିଲୁ। ଆରେ ଆମର୍ ନାଟକେ ଆଜି ଆସିକରି ନିକି ସାଫଲ୍ୟମଣ୍ଡିତ କରିଛନ୍। ଆହୁରି ସନ୍ଧ୍ୟାରୁ ପହଲା ପରା କଥା 10 ବଜାରୁ ଷ୍ଟାର୍ଟିଂ କରି କରି ସକାଳ 6 ବଜା ପର୍ଯ୍ୟନ୍ତ ନିକି ସମସ୍ତଙ୍କୁ ଉତ୍ସାହିତ କରିଛନ୍। ହେଲା କି? ହେଲା ନା? ଆରେ ଦର୍ଶକ ବନ୍ଧୁ, ଆଜି ଆମେ ଆମର୍ ମଥୁରାନେ ପ୍ରୋଗ୍ରାମ କରିଥିଲୁ। ଆହୁରି 13/3/2025 ଆଜି କରମୁ ଆମେ ଗୋଲାମୁଣ୍ଡା ଗୁଡରାନେ। ତ ସମସ୍ତେ ଆସବେ ଦେଖି। ସମସ୍ତେ ଦେଖି ଆସବେ, ଆହୁରି ଆମକେ ଉତ୍ସାହିତ କରବେ, ଆର୍ ଆମର୍ ନାଟ କେନ୍ତା କରି ଭଲ୍ ହେବା, ହେଥିର୍ ଲାଗି ଧ୍ୟାନ ଦେବେ। ରହୁଛୁ, ଧନ୍ୟବାଦ।